ପ୍ରାଇମ୍ ଏକ୍ସପୋଜର ନ୍ୟୁଜ୍‌ରେ ଆପଣମାନଙ୍କୁ ସ୍ୱାଗତ। ମୁଁ ଚନ୍ଦନ ସାହୁ, ଓଡ଼ିଶା ନୂଆପଡ଼ା ଡିଷ୍ଟ୍ରିକ୍ଟ ଖରିଆରରୁ ଆପଣମାନଙ୍କୁ ସ୍ୱାଗତ ଜଣାଉଛି। ଆମେ ଆଜି ପହଞ୍ଚିଛୁ ଖରିଆର ମଣ୍ଡି, ଯେଉଁଠି ଧାନ ବିକ୍ରି ହୁଏ ଏବଂ ଏଠି ଯେଉଁ ଚାଷୀମାନେ ଯେଉଁ ଗଭର୍ଣ୍ଣମେଣ୍ଟର ସ୍କିମ୍ ଅଛି ତାର ଉପଯୋଗ ପାଇପାରୁଛନ୍ତି କି ସେ ସିଷ୍ଟମର ପ୍ରପର ୟୁଜ୍ ହେଉଛି କି ନାହିଁ, ସେ ବିଷୟରେ ଆମେ ଜାଣିବାକୁ ପହଞ୍ଚିଛୁ ଖରିଆର ମଣ୍ଡି। ଆମେ ଅନେକ ଅଭିଯୋଗ ଶୁଣିଲା ପରେ କ୍ରାଇମ୍ ଏକ୍ସପୋଜର ନ୍ୟୁଜ୍ ଟିମ୍ ଆମେ ଯାଇଥିଲୁ ଆମ ଯେଉଁ କିଷାନମାନଙ୍କ ପାଖରେ ଓ ସତ୍ୟାସତ୍ୟ ଅନୁସନ୍ଧାନ କରିବା ପାଇଁ ଆମେ କାଲି ଖରିଆର ମଣ୍ଡି ବି ଯାଇଥିଲୁ। ଆଉ ତାର ସତ୍ୟାସତ୍ୟ ଯାହା ଆମକୁ ମିଳିଲା ଯେ ଲୋକ ବେନିଫିଟ୍ କେଉଁ ଭଳିଆ ପାଉଛନ୍ତି କି ନ ପାଉଛନ୍ତି, ତାର ଯେଉଁ ବେନିଫିଟ୍‌ଟା ସରକାର ଦେଲାଟା ଆକ୍ଚୁଆଲି କୃଷକ ପାଖକୁ ପହଞ୍ଚି ପାରୁଛି କି ନାହିଁ, ସେଟା ଆମେ ଜାଣିବାକୁ ଖରିଆର ମଣ୍ଡିକୁ ଯାଇଥିଲୁ। ବଡ଼ ଭାଗ, ଗ୍ରାମ ନେହନା। ଆମେ ଯେତେ ଚାଷ୍ କରୁଛୁଁ ଆଜ୍ଞା, ତ କୌଣସି ଅସୁବିଧା, କୌଣସି ବିକା ଭଞ୍ଜା କଲେ ବି କିଛି ସୁବିଧା ନାଇଁ ପାଇବାର। କାଏଁ ଯେ ଧାନ୍ ରେଟ୍ ବି କମ୍ ଅଛେ, 1100 ଟଙ୍କା ବୋଲୁଛନ୍। ତଦ୍ୱାରା ମଣ୍ଡି ଖୋଲିଲେ କାଣା ଆମେ ଚାଷୀ କିଛି ବିକିକରି କିଛି ରୋଜଗାର ପରିବାର ମ୍ୟାନେଜ୍ କରମୁ ବୋଲି ଭାବୁଛୁଁ, କିନ୍ତୁ ସେ ସୁବିଧା ବି ମିଲି ନି ପାରବାର। ଆଚ୍ଛା, ମଣ୍ଡି ନ ଧାନ ମାନେ ବିକ୍ରି ହଉଛେ। ହଁ। ତ ତମେ ମଣ୍ଡି ନ ବିକବା ଲାଗି ନଉଛ କି ନାଇଁ ନେବାର? ନାଇଁ ନେବାର ଆଜ୍ଞା, କାର୍ଡ ମିଲବାର ନି, କିଛି ନି। କାର୍ଡ ଏବେ ତ ଭୁବନେଶ୍ୱର ନେ ମିଲବା, କାଁ କାଣା ବୋଲୁଛନ୍। ଆଗେ ଆଜ୍ଞା ନାଇଁ ମିଲୁଥିଲା, ଗଲା ଘରେ କାର୍ଡ କରୁଥିଲୁ ଯେ, ଏବେ କାର୍ଡ ବି ନାଇଁ ମିଲବାର। ତାର କିଛି ଲାଭ ଆମେ ପେଇ ନାଇଁ ପାରବାର ଆଜ୍ଞା। ବାକି ମଣ୍ଡି ନ ଧାନ ବିକ୍ରି ହଉଛେ ବୋଲି ସେ ମଣ୍ଡି ଅଫିସର ବାଲେ କହୁଛନ୍ ଯେ ଆମେ 1800 ଟଙ୍କା ହିସାବରେ ମଣ୍ଡିରେ ଘିନୁଛୁ ଆମେ ବୋଲିକିନା ସେ କହୁଛନ୍। ତ ତମେ ମଣ୍ଡି କି ନାଇଁ ନେବାର କାଏଁ ଯେ? କାର୍ଡ ନାଇଁ ମିଲବାର ଆଜ୍ଞା। ହଁ। ଆଉ ମଣ୍ଡି ବାଲେ ବିକଲେ ତ ନାଇଁ ହେବା, ଆମେ ତ ନାଇଁ ଶୁନବାର। ତଦ୍ୱାରା 1000 କି 1100 ବିକି ଦଉଛୁଁ, ଘର ଚଲାନା ଲାଗି। କେନ 1000 ନ ବିକୁଛ? ଗାଁ ନେ ଆଜ୍ଞା ଚିଲର ମିଲର ଆଜ୍ଞା, ଧାନ 10 ମାଣ 5 ମାଣ ଲେଖା ଯୋ ବାଧ୍ୟ ବିକୁଛୁଁ। ଆଚ୍ଛା। ସରକାରର ଏତେ ବେନିଫିଟ୍ ଅଛେ ମଣ୍ଡି ନ, ତ ମଣ୍ଡି କେ ତମେ ତାର ବେନିଫିଟ୍‌ଟା ପାଇ ନି ପାରବାର? ନାଇଁ ପାଇ ପାରବାର ଆଜ୍ଞା। ଆମେ ମଣ୍ଡି କେ ଧାନ ନେସୁଁ ଆଜ୍ଞା, ମସିନ୍ ନେ ମଡ଼େଇକିନା। ଇଟା ଭଲ୍ ଧାନ ନେସେ ବୋଲି କେଜି ପଇସା 5 କିଲୋ 10 କିଲୋ କାଟସନ୍ ଆଜ୍ଞା। ଇଟା ଭଲ୍ ଧାନ ନେସେ, ତମ ପଙ୍ଖା ଫେର୍ ଘରେ ଉଡ଼େଇ କରି ଡବଲ ଆନି କରି ନେବ ବୋଲି ଭଲ୍ ରେଟ୍ ଦିଆଯିବା ବୋଲି ଏନ୍ତା କହେସନ୍ ଆଜ୍ଞା। ଆଚ୍ଛା, ତମର କାର୍ଡ ପଛେ, କାର୍ଡ ନି ଦେବା ତେଲେ ତକ୍? ନାଇଁ ମିଲବାର ଆଜ୍ଞା କାର୍ଡ। ଆଚ୍ଛା। ଏ କାର୍ଡ ନ କେତେ କୁଇଣ୍ଟାଲ ତକ୍ ବିକସ ଗୁଟେ କାର୍ଡ ନ? କାର୍ଡ ନ ଆଜ୍ଞା 50 କୁଇଣ୍ଟାଲ, 40 କୁଇଣ୍ଟାଲ ଏନ୍ତା ତ ଅଛି। ଠିକ୍। ପାଣି ବ୍ୟବସ୍ଥା, ବସା ଉଠା କରବାର ବ୍ୟବସ୍ଥା ସବୁ ଅଛେ କି ନାଇଁ ନା? ଅଛେ ଆଜ୍ଞା। ତ ବେନିଫିଟ୍ ସମସ୍ତେ ପାଉଛନ୍? ହଁ, ପାଉଛନ୍। କିଷାନ ମାନେ ବି ପାଉଛନ୍? ହଁ, ପାଉଛନ୍। କିଛି ତାର କିଛି ଠିକଣା ନାଇଁ ନା। ତ କିଷାନ କେ ଇ ପ୍ରକାର ଗଭର୍ନମେଣ୍ଟର ସୁବିଧା ଥାଇକିରି ସୁଯୋଗ ନାଇଁ ଦେବାର ଆମେ ଅଫିସର ମାନେ। ତ ସେଥିର୍ ଲାଗି ବଡ଼ା ଦୁଃଖ ଲାଗ୍ସି ଆମକେ। ଆଉ ଗୁଟେ କଥା କାଣା ହେଲା, ଆମକେ ଯେନ୍ ସରକାର ଯେନ୍ ଟୋକନ ବ୍ୟବସ୍ଥା କରାଯାଇଛେ, ସେ ଟୋକନ ବ୍ୟବସ୍ଥା ଏ ପର୍ଯ୍ୟନ୍ତ ଗାଁ ଗହଳିର କିଷାନ ପାଖେ ନାଇଁ ପାଇବାର। କିଷାନ ମାନେ ଟୋକନ ନାଇଁ ପାଇବାର। ତ ଟୋକନ ନାଇଁ ପାଇଲେ ସେମାନେ କେନ୍ତା କରି ଧାନ ବିକି ପାରବେ? ତ ଲୋକ୍ ମାନେ, ଗରିବ ଲୋକ୍ ମାନେ ଅଛନ୍, ଯେମାନେ ତୁରନ୍ତ ଧାନ ବିକିରି କାର ପିଲାର ବିହା କରବାର ଅଛେ, କାର ଟୁକିଲର ବିହା କରବାର ଅଛେ, କାହାକେ କାଣା ଘିନବାର ଅଛେ, କେନ୍ କର୍ଜା କରିଛେ, କେନ୍ ବ୍ୟାଙ୍କ ଋଣ ଛୁଟବାର ଅଛେ। ତ ସେଥିର୍ ଲାଗି ସେମାନେ ବାଧ୍ୟ ହେଇକରି ମିଲର୍ସ ମାନକେ କମ୍ ରେଟ୍ରେ ଦଉଛନ୍। ଆମେ ଜାଣବାକେ ପାଇଲୁ ଯେ 1000 1100 ଟଙ୍କା ନେ ବି ମିଲର୍ସ ମାନେ ଆର୍ ଯେନ୍ ପାଖର ପାଖର ଯେନ୍ ଖୁଚୁରା ବ୍ୟବସାୟୀ ମାନେ ଅଛନ୍, ସେମାନେ ସେମାନକେ ଶୋଷଣ କରୁଛନ୍ ଆର୍ କମ୍ ରେଟ୍ରେ ଘିନୁଛନ୍। 1000 1100ରେ ଘିନିକରି ସେମାନେ 1800 2000ରେ ବିକିକରି ସେମାନେ ଲାଭକୃତ ହଉଛନ୍। ତ ଇଟା ଗୋଟେ କେନ୍ ପ୍ରକାର ସରକାରର ଇଟା ତୋର ଫੈସଲା ଇଟା? ତ କିଷାନ ମାନେ କେନ୍ ପ୍ରକାର ଉପକୃତ ହେବେ? ଯେନ୍ କିଷାନ ମାନକେ ନେଇକରି ଏତ୍କି ସ୍କିମ୍ କରାଯାଉଛେ, ଯେନ୍ କିଷାନ ମାନକେ ନେଇ ଏତ୍କି ଆନ୍ଦୋଳନ କରାଯାଉଛେ, ଆସେମ୍ବଲିରେ ହଲ୍ଲା ହଉଛେ, ମାତ୍ର ଯେତେବେଳେ ଆମେ ଫିଲ୍ଡ କହୁଛୁ, କିଷାନ କାଏଁ ପ୍ରଫିଟ୍ ପାଉଛେ? ଆମେ କାଣା ପ୍ରଫିଟ୍ ପାଉଛୁ? ଆମେ ହେନ୍ତି ତଲି ତଲାନ ଥିକିରି ମରୁଛୁ। ତ ସରକାର ବାହାଦୁର ପାଖେ ଗୁହାରି କରୁଛୁ ଯେ ଆଗାମୀ ଦିନ ମାନକେ ଏମିତି ହଁ ଆଜ୍ଞା, ଯେନ୍ ଖରିଆର ମଣ୍ଡି ନ ଧାନ ବିକ୍ରି ହେସି, ତ ଇ ଆପଣଙ୍କର ଯେନ୍ ଧାନ ଅଛେ, ଇ ଧାନଟା ଖରିଆର ମଣ୍ଡି ତକ୍ ପହଞ୍ଚୁଛେ କି ନାଇଁ ପହଞ୍ଚବାର? ବେନିଫିଟ୍ ଆପଣ କେତେ ପାଉଛନ୍? ସରକାର ଦୁନିଆ ବେନିଫିଟ୍ ଦଉଛନ୍, ସେ ବିଷୟ ଥି ଆପଣ ଟିକେ ଆମକେ ଅବଗତ କରାବେ। ଆପଣଙ୍କର ଧାନ କଟନୀ ହଉଛେ କି ନାଇଁ, ୱେଟ୍ ହଉଛେ କି ନାଇଁ, ଆପଣଙ୍କର ପ୍ରପର ରେଟ୍ ମିଲୁଛେ କି ନାଇଁ, ସେ ବିଷୟ ଥି ସାର୍ ଟିକେ ଆମକେ ଅବଗତ କରାବେ। ମୋ ନାଁ ଶୈଳେନ୍ଦ୍ର ମୋହନ ପାଣିଗ୍ରାହୀ, ମୁଇଁ ଜଣେ କିଷାନ, ଖଡ଼ିଆର ଅଞ୍ଚଳର। ତ ସରକାର ଯେନ୍ ମଣ୍ଡି ଉପରେ ଯେନ୍ ବିଭିନ୍ନ ପ୍ରକାର କାର୍ଯ୍ୟକ୍ରମ ଘୋଷଣା କରିଛେ, ବିଭିନ୍ନ ପ୍ରକାର ସ୍କିମ୍ କରିଛେ, ଆମର ଇନର ଗରିବ କିଷାନ ମାନକେ କି ବଡ଼ କିଷାନ ମାନକେ ଆଗେ ବଢ଼ାବାର୍ ଲାଗି, ତ ବଡ଼ା ଦୁଃଖର କଥା ଯେ ଏପର୍ଯ୍ୟନ୍ତ ଲୋକ୍ ସେ ହିସାବରେ ସୁବିଧା ପାଇ ନାଇଁ ପାରବା ମଣ୍ଡିରେ। ମଣ୍ଡିର ବ୍ୟବସ୍ଥାରେ ଗୁଟେ କିଷାନ ପ୍ରତି ଯେନ୍ ପ୍ରକାର ହେବାର କଥା, କିଷାନ ମାନେ ଇନୁ ଧାନ ନଉଛନ୍, କିଷାନ ମାନେ ଯେତେବେଳେ ଧାନ ନେବେ, ସେ ଧାନକେ ମନମାନି ସେମାନଙ୍କର, ସେମାନେ ଯେତେ ଫୁନି କରି ନେଲେ କି ଯାହା କଲେ ଉଡ଼େଇ କରି ନେଲେ ବି ସେମାନେ ଏଇଟା ମଇଳା ଅଛେ ବୋଲୁଛନ୍। ଫେର୍ ଥରେ ତାକେ ତମେ ଫୁନି କରି ଆନ, ତାକେ ଉଡ଼େଇ କରି ଆନ। ଆଉ ତାକେ ଫେର୍ ଥରେ ତୁଲମୁ ବୋଲୁଛନ୍। ଆଉ ଇନେ ମଏଶ୍ଚର ଅଛେ, ଇନେ ପାଣି ମିଶିଯାଇଛେ ବୋଲିକିରି କହୁଛନ୍ ଧାନ୍ ନେ, ଆରୁ ଧାନ୍କେ କଟତ କରି ଦିଆ ହଉଛେ। ତ କିଷାନ ଯେନ୍ ପରିମାଣରେ ପଇସା ପାଇବାର୍ କଥା, ଯେନ୍ ପରିମାଣରେ ଇନର୍ ଯେନ୍ ଅଫିସର ମାନେ ଅଛନ୍, ଆମେ ଯାଇଥିଲୁ, ବୁଝଲୁ ଯେ ଯେନ୍ ଟାଇପ୍ର ସେମାନେ ଲୋକକେ ସହଯୋଗ କରବାର୍ କଥା, କିଷାନ ଗଲେ ସହଯୋଗ କରବାର୍ କଥା, ସେନର ୱାର୍କର ମାନେ, ମଣ୍ଡିର ୱାର୍କର ମାନେ ସହଯୋଗ କରବାର୍ କଥା, ସେଥିର୍ଲାଗି ତ ବୋଲେ ସ୍ପେଶାଲ ବ୍ୟବସ୍ଥା କରାଯାଉଛେ, ସେଥିର୍ଲାଗି ଗଭର୍ନମେଣ୍ଟ ଟଙ୍କା ଦଉଛେ। ସେମାନକେ ପାନି ସୁବିଧା କରବାର୍ କଥା, ଗୋଟେ ରହବାର୍ ଲାଗି ଗୋଟେ ସେଡ୍ କରବାର୍ କଥା, ସେମାନେ ଗଲେ ସେନେ ଆରାମସେ ଆଶ୍ରୟ ବି ନେଇ ପାରବେ, କାଏଁ ଜଲ୍ଦି ତ ସେଟା ତୁଲା ଯାଇ ନାଇଁ ପାରେ। ତ ସେଥିର୍ଲାଗି ଆମର ଯେନ୍ ଗଭର୍ନମେଣ୍ଟ, ଆମର ଯେନ୍ କର୍ମୀମାନେ ଅଛନ୍, ଆମର ଅଫିସର୍ସ ଅଛନ୍, ଯେନ୍ ଆମର ମଣ୍ଡିର, ସେମାନେ ଲୋକକେ ଉଚିତ ଶିକ୍ଷା ଦେବାର୍ କଥା, ଆରୁ ଉଚିତ ସେମାନଙ୍କରଟା ତୁଲି କରି ସେମାନେ କୃଷକମାନଙ୍କୁ ଉପକୃତ କରବାର୍। ବସ୍ ଦୁଃଖର କଥା, ସେମାନେ ସେ ଜିନିଷ ନାଇଁ କରବାର୍। ହଁ ଆଜ୍ଞା, ଆମେ ଖରିଆର ମଣ୍ଡିକେ ପହଞ୍ଚିଛୁଁ। ଯେନ୍ ଗଭର୍ନମେଣ୍ଟର ଯେନ୍ ସିଷ୍ଟମ୍ ଅଛେ, ତ କିଷାନ ବେନିଫିଟ୍ ପାଉଛେ କି ନି, ସେଟା ଜାନବାର୍ ଲାଗି ଆମେ ପହଞ୍ଚିଛୁ। ସେ ବିଷୟରେ ଆପଣ କାଣା କହବାକେ ଚାହୁଁଛନ୍? ଆର୍ ଯେନ୍ ବସ୍ତା ଉପରେ, ଯେନ୍ ବସ୍ତା, ଅଖା ବସ୍ତାଟା ଯେନ୍ ପ୍ରୋଭାଇଡ୍ କରୁଛନ୍, ସେଟା କିଷାନ ଆନୁଛେ କି ଆପଣ ଦଉଛନ୍, ସେ ବିଷୟରେ ଆମେ ଜାନବାକେ ଚାହୁଁଛୁ। ହଁ ଆଜ୍ଞା, ମୋର୍ ନାଁ ଶୁଭନ ମହାରଥୀ, ମୁଇଁ ପରଚେସ୍ ଅଫିସର ଖରିଆର ପ୍ୟାକ୍ସର। ଆଉ ବସ୍ତା ବାବଦରେ ଯେନ୍ଟା ଆପଣ କହେଲେ, ସେ ବସ୍ତା ଆମର୍ ପାଖରୁ ପ୍ରୋଭାଇଡ଼ କରାହଉଛେ। ଯଦି ଚାଷୀ ସେମାନେ ଆନିକିନା ଆସୁଛନ୍, ଆମେ ବସ୍ତାରୁ ସେମାନଙ୍କୁ ରିଟର୍ନ କରୁଛୁଁ, ଆର୍ ସେ ବସ୍ତାର ଯେନ୍ କଷ୍ଟ ଅଛେ, ସେ ପଇସା ସେମାନକେ ରିଟର୍ନ ଦିଆହଉଛେ। ତ ଆଜ୍ଞା, ଆଉ ଗୋଟେ କଥା ଯେ ଯେନ୍ ଧାନ୍ ମାନଙ୍କର ମଏଶ୍ଚର ଟେଷ୍ଟ କେନ୍ତା କରୁଛନ୍, ମଏଶ୍ଚର ଟେଷ୍ଟଟା? ମଏଶ୍ଚରଟା ଦେଖୁନ୍ ଆଜ୍ଞା, ମଏଶ୍ଚରଟା ତାର ମେସିନ୍ ଅଛେ ସେପାରେଟ୍। ତାର 16 ତାର ପରିମାଣ ଅଛେ, ତାର ପରସେଣ୍ଟେଜ ହିସାବେ ଆମେ ନଉଛୁଁ। 16ରୁ ଏକ୍ସେସ୍ ହେଇଗଲା ବେଲେ ସେ ଚାଷୀ କହୁଛୁଁ, ଆଉଥରେ ନିଅ, ଶୁଖେଇକିନା ଆସବ ବୋଲିକିନା ସେମାନକେ କହୁଛୁଁ। ତାର ତ ମେସିନ୍ ଉପରେ ସେଟା ହଉଛେ ସେଟା। ଆଉ ଏକ୍ସେସ୍ ସେଲିଂର କେନ୍ତା କରୁଛନ୍? ଏକ୍ସେସ୍ ସେଲିଂ ବେଲେ ଯାର ଟୋକନ ହିସାବେ ଜେନେରେଟ୍ ହେଇକିନା ଆସୁଛେ, ଯେନ୍ ଚାଷୀର ଯେତେ କୁଇଣ୍ଟାଲର ଆସୁଛେ, ସେ କୁଇଣ୍ଟାଲରେ ଏକା ସେମାନଙ୍କର ବିକ୍ରି ହଉଛେ। ଆଚ୍ଛା, ଆମେ ଯେନ୍ ସରକାର ଯେନ୍ ଟୋକନର ବ୍ୟବସ୍ଥା କରୁଛେ, ତ ଇନେ କିଷାନ ମାନଙ୍କର ପାଖରେ ଟୋକନ ଠିକରେ ପହଞ୍ଚି ପାରୁଛେ କି ନି? ହଁ, ଚାଷୀମାନଙ୍କର ଲାଗି ସରକାର ଯେନ୍ ସୁବିଧା କରାହେଇଛେ, ମେସେଜ ମାଧ୍ୟମରେ ସେମାନଙ୍କର ଲାଗି ପହଞ୍ଚୁଛେ। ତାର ବାହାରେ ଆମେ ସମିତିରେ ବି ଗୋଟେ ନୋଟିସ୍ କରିଦଉଛୁଁ, ଆଉ ମଣ୍ଡି ମାନଙ୍କରେ ବି ନୋଟିସ୍ ଲଗେଇ ଦଉଛୁଁ, ସେ ଚାଷୀମାନେ ଆସିକିନା ବି ଦେଖିକିନା ସେମାନେ ଜାଣିପାରିବେ। ଆଚ୍ଛା ଆଜ୍ଞା, ଯେନ୍ ସରକାର ଯେନ୍ ବିଭିନ୍ନ ପ୍ରକାର ଚାଷୀମାନଙ୍କର ଲାଗି ମଣ୍ଡିର ବ୍ୟବସ୍ଥା କରିଛେ, ଆଜ୍ଞା। ଆପଣଙ୍କର ଧାନର ଏବେ ଚାଲିଛେ, ତାପରେ ବିରିର ଚାଲବା, ତାପରେ ମୁଗ୍ର ଚାଲବା, ତାପରେ ବିଭିନ୍ନ ପ୍ରକାର କିଲସର ଚାଲବା। ତ ଆକ୍ଚୁଆଲି କିଷାନ ମାନେ, ଆପଣଙ୍କର ଦୃଷ୍ଟି କିଷାନ ମାନେ କିଛି ବେନିଫିଟ୍ସ କିଷାନ ହଉଛି କି ନାଇଁ? ବେନିଫିଟ୍ କିଷାନର ହଉଛେ, ବହୁତ ମାତ୍ରାରେ ହଉଛେ। ଆଗର ଅପେକ୍ଷାରୁ ଏବେ ତ ବହୁତ ସରକାରର ପଦକ୍ଷେପରେ ବହୁତ ଜିନିଷ ଭଲ୍ ହଉଛେ। ଆଗ ଚାଷୀମାନେ ଯାଇକିନା ବାହାରେ ବାହାରେ ବିକି ପାରୁଥିଲେ, ଏବେ ମଣ୍ଡି ଯାକ ଯେହେତୁ ଖୁଲଲା, ଏବେ ସୁବିଧା ହେଲା ସେମାନଙ୍କର ଲାଗି, ତାର ନିଜର ପରିମାଣର, ନିଜର ମେହନତର ଜିନିଷ ବି ସେମାନେ ବିକି ପାରବେ। ବହୁତ ସୁନ୍ଦର ଆଜ୍ଞା। ଖରିଆରରୁ ଚନ୍ଦନ ସାହୁଙ୍କ ରିପୋର୍ଟ, କ୍ରାଇମ୍ ଏକ୍ସପୋଜରରୁ ନୂଆପଡ଼ା, ଓଡ଼ିଶା, ଖରିଆର।